ହ୍ୟାଲୋ ଗାଇଜ୍, ଜୟ ମା ସମଲେଶ୍ୱରୀ। ମୁଇଁ ଆପଣମାନଙ୍କର କୁଇନ୍ ସୁବୁ ଫେର୍ ଆସିଯାଇଛେ ନ୍ୟୁ ବ୍ଲଗ୍ ନେଇକିନା। ଟା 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 ଟା। ଆଉ ଆଜିର ବ୍ଲଗ୍ ହଉଛେ ଗର୍ଲସ ରିଲେଟେଡ୍, କାଣା ଯେ କି ସେ ଜିନିଷ୍ ଗର୍ଲସ ମାନଙ୍କୁ ବହୁତ ପସନ୍ଦ ଅଛେ ବଢ଼ାବାର୍। ତ କାଣା, ଏନି ଗେସେସ୍? ମୁଇଁ ବତେଇ ଦଉଛେ ଆପଣମାନଙ୍କୁ, ନେଲ୍ସ। କେନ୍ତା ଆପଣମାନଙ୍କୁ ନେଲ୍ସ ଏନ୍ତା ଗ୍ରୋଥ୍ କରବାର୍ ଅଛେ, କେନ୍ତା ସୁନ୍ଦର ବନାବାର୍ ଅଛେ, ଆଉ କେନ୍ତା ସେଟା ମଝି ମଝି ଯେନ୍ତା ଭାଙ୍ଗି ଯାଏ, ସେଟା କେନ୍ତା ନାଇଁ ଭାଙ୍ଗେ। ଆଉ ଆପଣମାନଙ୍କୁ ଯେନ୍ତା କାଟବାର୍ ଲାଗି ନାଇଁ ପଡ଼େ ନେଲ୍ସ। ତ ହେ ରିଲେଟେଡ୍ ମୁଇଁ ଆଜିକା ନେଇକିନା ଆଇଛେ ବ୍ଲଗ୍। ତ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଚଲୁନ୍ ବିନା ବକ୍ ବକ୍ କରିକିନା ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ସରି, ଆମର୍ ଇନୁ ପାଖେ କାମ୍ ଚାଲିଛେ ତ ଟିକେ ସାଉଣ୍ଡ ଆଉଛେ, ତ ହେ ସାଉଣ୍ଡକେ ଇଗ୍ନୋର କରୁନ୍ ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଫାର୍ଷ୍ଟ ଆମକୁ ନେଲ୍ କ୍ଲିନ୍ କରବାର୍ ଲାଗି ନେଲ୍ ପେଡ୍ ଦରକାର, ଆଉ ଏଇଟା ନେଲ୍ ଫିଲର୍ ଆଏ, ଯେନ୍ଟା କି ନେଲ୍କେ ସାଇଜ୍ କରବାର୍ ଲାଗି ହେଲ୍ପ ମିଲସି। ଏଇଟା ନେଲ୍ କଟର୍ ମାନକେ ବି ମିଲୁଛେ, ଆଉ ଆଜିକାଲି ବହୁତ୍ ଆଭେଲେବଲ୍ ଅଛେ ନେଲ୍ସ ଲାଗି। ତ ମୁଇଁ ଦୁଇଟା ଜିନିଷ୍ ବେଶ୍ ଇମ୍ପୋର୍ଟାଣ୍ଟ ୟୁଜ୍ କରସି, ନେଲ୍ ପେଡ୍। ଆଗ ନେଲ୍ ରିମୁଭର୍ ମିଲୁଥିଲା, ଏବେ ନେଲ୍ ପେଡ୍ ହିସାବେ ମିଲୁଛେ। ନେଲ୍ ରିମୁଭର୍ର ପେଡ୍ ମିଲୁଛେ ଏବେକା। ତ ଏଥିରେ ବହୁତ ଜଲ୍ଦି ହିଁ କ୍ଲିନ୍ ହେଇଯାଏସି ନେଲ୍ ପେଡ୍ଟା, ତ ମୁଇଁ ହେଟା ବେଶ୍ ୟୁଜ୍ କରସି। ଆଉ ନେଲ୍ ଫିଲର୍ଟା ବି ମୁଇଁ ବହୁତ 10 ଦିନେ ଥରେ ଯେତେବେଲେ ମୁଇଁ ଇ ପ୍ରୋସେସ୍ଟା ୟୁଜ୍ କରସି, ହେତେବେଲେ ମୁଇଁ ୟୁଜ୍ କରସି। ଆଉ ମୋର୍ ଇଟା ରିଅଲ୍ ହିଁ ନେଲ୍ ଆଏ, ଦେଖିପାରୁଥିବେ। ଆଉ ମୁଇଁ କେନ୍ସିଟା ନକଲି ନେଲ୍ସ ଲଗେଇ ହିଁ ନାଇଁ, ନାହେଲେ ଯିଏ ହେଲେ ବି କହେବା କି ନକଲି ନେଲ୍ସ ଆଏ। ଆଉ ମୋର୍ ନେଲ୍ସ ଇଟା ନେଚୁରାଲି ଏତେ ଲଙ୍ଗ୍ ହେସି, ତାନୁ ବି ଆଉ ବଢ଼ସି। ଆଉ ମୁଇଁ ଇ ପ୍ରୋସେସ୍ଟା ବହୁତ ଆଗରୁ କରୁଛେଁ। ମୋର୍ 6 କ୍ଲାସ୍ରୁ ମାନେ ନେଲ୍ସ ବଢ଼ାବାର୍ ବହୁତ ଇଚ୍ଛା, ତ ମୁଇଁ ହେତେ ଦିନୁ ମୁଇଁ ମୋର୍ ନେଲ୍ସକେ ଇଟା ବଢ଼ଉଛେଁ। ତ ଇଟା ତାର୍ ପରେ ଆମକୁ ଗୁଟେ ପୁରା ଲେସୁନ୍ ନେବାର୍ ଅଛେ, ତାକେ ଦୁଇ ଭାଗ କରିଦେବାର୍ ଅଛେ। ତାର୍ ପରେ ନେଲ୍ସର ଉପରେ, ନେଲ୍ସର ଚାରିଆଡ଼େ ଏଇଟା ଆମକୁ ପୁରା ଲଗାବାର୍ ଅଛେ, ଯେନ୍ଥିର୍ ଲାଗି ଆମର୍ ନେଲ୍ସ ଭାଙ୍ଗେ ନାଇଁ ଆଉ ତାର୍ ଯେତେ ରସରେ ଆମର୍ ନେଲ୍ସ ଟାନ୍ ରହେବା। ଆଉ ଏଥିରେ ନେଲ୍ ଗ୍ରୋଥ୍ ବହୁତ ହେସି। ଏଇଟା ଭିଡ଼ିଓ ମାନେ ଆପଣମାନେ ଦେଖିଥିବେ, ମୁଇଁ ଯେନ୍ଟା ଦେଖିକିନା ପ୍ରୋସେସ୍ କରିଥିଲି, ଏଇଟା ମୋର୍ ଉପରେ ବହୁତ କାମ୍ ବି ଦେଇଛେ। ଏଇଟା ମୁଇଁ 10 ଦିନେ ଥରେ କରସି, ଆପଣମାନେ ଚାହିଁଲେ 2 ଦିନେ ଥରେ ବି କରିପାରବେ। ଆଉ ଇତାର୍ ସ୍ମେଲ୍ ବି ହେନ୍ତା ନାଇଁ, କିଛି ନାଇଁ, ଆପଣ ଧୁଇଦେଲେ ବି ସ୍ମେଲ୍ ପଲାସି ତାର୍। ସରି, ବାହାରର୍ ସାଉଣ୍ଡ ବହୁତ ଆସୁଥିଲା କହିକିନା ମୁଇଁ ଭଏସ୍ ଓଭର୍ କରିଦଉଛେଁ ଆଉ ମୋର୍ ରିଅଲ୍ ଭଏସ୍କେ କାଟି ଦଉଛେଁ। ଆଉ ମୁଇଁ ଦେଖୁନ୍, ମୁଇଁ କେନ୍ତା ନେଲ୍ସ ଲଗଉଛେଁ, ତାର୍ ପ୍ରୋସେସ୍ କେନ୍ତା ଆଉ ଥରେ ଭଲସେ ଦେଖି ପକଉନ୍। ମୁଇଁ ତାର୍ ଦୁହି ପୁଲାରୁ ଗୁଟେ ପୁଲା ତ ଲଗେଇ ସାରିଦେଲି, ଆଉ ଗୁଟେ ପୁଲା ବି ଲଗଉଛେଁ, ମାନେ ଗୁଟେ ଫାଲ୍ଟା। ଆଉ ଇଟା ବହୁତ ବଢ଼ିଆ ନେଲ୍ସ ଗ୍ରୋଥ୍ ଲାଗି, ନେଲ୍ସ କ୍ଲିନ୍ ବି ବହୁତ ବଢ଼ିଆ କରସି, ହ୍ୱାଇଟ୍ ବି କରିଦେସି। ମୋର୍ ନେଲ୍ସ ଦେଖିଥିବେ, ପହଲାନୁ ହିଁ ବ୍ଲାକ୍ ହିଁ ନାଇନ, ନାହେଲେ ଜଣକର୍ ଜଣକର୍ ନେଲ୍ସ ମାନେ ବ୍ଲାକ୍ ବ୍ଲାକ୍ ଥିସି, ଲାଗ୍ସି କି ଯେନ୍ତା ମଇଲା ପୁରା ଭରିଛେ। ବାକି ମୋର୍ ନେଲ୍ସ ଇଟା ଲଗାଲା ପରଠୁ ବିଲକୁଲ ବି ମାନେ ବ୍ଲାକ୍ ନାଇଁ ହେବାର୍। ଆଉ ନେଲ୍ସ ଗ୍ରୋଥ୍ ବି ବହୁତ ବଢ଼ିଆ ରହୁଛେ, ଭାଙ୍ଗବାର୍ ନାଇଁ। ଆଉ ଯଦି ଟିକେ ଟିକେ ବି ମୋର୍ ଭାଙ୍ଗି ଯାଇଥିସି ତ ମୁଇଁ ତାକେ କାଟେ ନାଇଁ, ସାଇଜ୍ କରିଦେସି। ତ ଆପଣମାନେ ବି ହେନ୍ତା ହିଁ କରବେ। ଆଉ ମଝି ମଝିରେ ନେଲ୍ସକେ ସାଇଜ୍ କରୁଥିବେ, ତାକେ କ୍ଲିନ୍ କରୁଥିବେ, ମାନେ ତାର୍ ପ୍ରୋସେସ୍ଟା ଚଲେଇଥିବେ ବେଲେ ଆପଣଙ୍କର ଲାଗି ବି ବହୁତ ହେଲ୍ପଫୁଲ୍ ଏ। ଆଉ ଏଇଟା ଲଗେଇ ସାରିଲା ପରେ ଆପଣ ଭେସଲିନ୍ ବି ଲଗେଇଦେବେ। ମୁଇଁ ଭେସଲିନ୍ ନାଇଁ ଲଗାଏ, ମତେ ଏତେ କିଛି ଲାଗେ ନାଇଁ ଭେସଲିନ୍ ଲଗାଲେ କିଛି ହେବା କି ନାଇଁ ବୋଲିକିନା। ବାକି ଆପଣମାନେ ଚାହିଁବେ ବେଲେ ସ୍ମେଲ୍ ମାନେ ନାଇଁ ହେବା କହିକିନା ଭେସଲିନ୍ ଲଗେଇ ପାରବେ। ଆଉ ଭେସଲିନ୍ଟା ରାତିରେ ଲଗାଲେ ବହୁତ ବଢ଼ିଆ ଏ। ରାତିରେ ଲଗେଇକିନା ଭେସଲିନ୍ ଶୁଇ ପଡ଼ବେ, ହେଥିରେ ବି ନେଲ୍ସ ଗ୍ରୋଥ୍ ବହୁତ ବଢ଼ିଆ ହେସି। ଆଉ ତ ଯେତେ ବି ପ୍ରୋସେସ୍, ବହୁତଟେ ପ୍ରୋସେସ୍ ଅଛି ନେଲ୍ସ ଲାଗି। ଏଛେନ୍କା ବହୁତଟେ ବ୍ୟୁଟି ପାର୍ଲର୍ସ ମାନଙ୍କୁ ବି ଆସୁଛି ଏଥର ପେଡିକ୍ୟୁର୍, ମେଡିକ୍ୟୁର୍, କାଣା ଯେତେ ବି ଜାଣା ଜାଣା ଅଛି। ବାକି ମୁଇଁ ହେ ଜିନିଷ୍ କେ କେଭେ କରି ନାଇଁ, ନିଜେ ନିଜେ ଘରେ ହିଁ ମୁଇଁ ସବୁ ଜିନିଷ୍ କରସି। ଆଉ ବ୍ୟୁଟି ପାର୍ଲର୍ ମୁଇଁ ହେତେ ନାଇଁ ଯାଏସି କେନ୍ସି ଜିନିଷ୍ କରବାର୍ ଲାଗି, ଖର୍ଚ୍ଚା ବୋଲିକିନା ନାଇନ। ବାକି ମତେ ହେତେ ଭରସା ନାଇନ ହେ ଜିନିଷ୍ ମାନଙ୍କୁ, କାଁ ହେଲା ଯେ କି ହେଟାକେ ବର୍ଷକୁ ୟା 6 ମାସ୍ରେ ଥରେ ଫେର୍ ହେ ଜିନିଷ୍ କରବାର୍ ଲାଗି ପଡ଼୍ସି। ତ ମୁଇଁ ଇଥିରେ ଭଏସ୍ ଓଭର୍ରେ ବତଉଥିଲି କି ନେଲ୍ସକେ ସବୁବେଲେ ସାଇଜ୍ ହିଁ କରୁଥିବେ, ତ ନେଲ୍ସ ଭାଙ୍ଗେ ନାଇଁ ସହଜେ ଆଉ ତାର୍ ଗ୍ରୋଥ୍ ସେ ହେନ୍ତେ ହିଁ ବଢ଼ଉଥିବା। ଆଉ ସତ୍ କହେମି ବେଲେ ଏଇଟା ମୋର୍ ନେଚୁରାଲି ଲଙ୍ଗ୍ ନେଲ୍ ଏ, ଆଉ ଇ ପ୍ରୋସେସ୍ଟା ମୁଇଁ କେତେବେଲେ କେନ୍ତା କରସି, ଯେତେବେଲେ ଇଚ୍ଛା ଲାଗ୍ସି ସେତେବେଲେ କରସି। ଆପଣମାନେ ଯଦି ଆପଣଙ୍କର ନେଲ୍ସ ବହୁତ ଛୋଟ୍ ଅଛେ, ତ ଇ ପ୍ରୋସେସଟା ଆପଣ ରେଗୁଲାର ୟୁଜ୍ କରୁନ୍, ତ ଆପଣଙ୍କର ନେଲ୍ସ ବହୁତ ଜଲ୍ଦି ଗ୍ରୋଥ୍ କରି ବସ୍ବା। ଆଉ ମୋର୍ ନେଲ୍ସ ସବୁବେଲେ ଗ୍ରୋଥ୍ ହିଁ ରହେସି, ତ ମୁଇଁ ହେତେ ୟୁଜ୍ ନାଇଁ କରେ। ଯେତେବେଲେ ଆପଣଙ୍କର ଗ୍ରୋଥ୍ ହେଇଯିବା ନେଲ୍ସର, ତ ଆପଣମାନେ ହେ ଜିନିଷ୍, ମାନେ ଯେନ୍ତା କହିଲି ମୁଇଁ 10 ଦିନେ ଥରେ କରସି, ଆପଣ 6 ଦିନେ ଥରେ, 10 ଦିନେ ଥରେ କରୁନ୍, ମାସେ ଥରେ କରୁନ୍ ୟା ବର୍ଷକୁ ଦୁଇଥର କରୁନ୍, ହେନ୍ତା କଲେ ବି ଚଲ୍ବା। ତ ଆପଣଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ like, share, comment, subscribe, share ଆଉ ସାଇଡ଼୍ ଆଡ଼େ ବେଲ୍ ଆଇକନ୍ ଅଛେ, ବଜେଇ ଦେବେ। ଆଉ ଆପଣମାନଙ୍କୁ ବହୁତ ଜଲ୍ଦି ମୋର୍ ନୋଟିଫିକେସନ୍ ମିଲିଯିବା। ଆଉ ମୁଇଁ ଇ ଜିନିଷ୍ ପ୍ରୋସେସଟା କରିସାରିଲା ପରେ ନେଲ୍ ପେଣ୍ଟ କରିଦେଇଛେ। ଆଉ ବ୍ଲୁ କଲର୍ର ମତେ ଆଜିକା ଇଚ୍ଛା ଲାଗଲା ତ ମୁଇଁ ବ୍ଲୁ କଲର୍ କରିଦେଇଛେ। ଆପଣଙ୍କୁ ଯେନ୍ଟା ଇଚ୍ଛା ଲାଗ୍ବା ହେଟା କରି ପକାବେ। ଟାଟା, bye bye, love you all, good night.